ଆଉ ଇଟା ଦେଖ ଲେତେରର ମନ୍ଦିର, ଶିବ ମନ୍ଦିର। ଜୟ ଭୋଲେନାଥ। ସାଇକେଲ ନେ ଭ୍ଲଗ୍ ବନାବାର ଲୋକ୍ ସାଇକେଲ ନେ ବୁଲବା କଥା ଆକ୍ଚୁଆଲି ବେଲେ। ଆଉ ସବୁ କିଛି ଦେଖେ ହେସି। ଖରା କରୁଛେ, ଫେର୍ ବି ଉତରି କରି ଭ୍ଲଗ୍ ବନାବାକେ ପଡୁଛେ। ଦେଖ ଜଙ୍ଗଲ, ଇଆଡ଼େ ଜଙ୍ଗଲ, ଜଙ୍ଗଲ। ଆର୍ ରାସ୍ତା ମସ୍ତ ଦିଶୁଛେ ପୁରାପୁରି। ଆଉ ଦେଖ, ଏନେ ଲେଖା ହେଇଛେ ଦେଖ, 2023, 23 ତ। ଇ ବର୍ଷ ଲେଖବା କଥା, ଦେଖ, ହେନେ କେ ଯିକରି ଲେଖସନ୍। ସବୁ ବର୍ଷ ଲେଖସନ୍ ବାକି, ଏନ୍ତା ଚଗି କରି ହେନ କେ। ଇ ବର୍ଷ କାଁ ହେଲା 24 ନି ଲେଖବା। ଥଣ୍ଡା ଅଛି, ପିବୁ କାଁ? ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ, most welcome to my new vlog. ଆଉ ଏଇଟା ମୁଇଁ ଯାଉଛେଁ ଗୋଲାମୁଣ୍ଡା, ଟିକେ ହେନ୍ତା କାମ୍ ଅଛେ ବେଲେ, ମୋର୍ ATM ଟା ବେଲେ ହେନ୍ତା ସେ ମାଇନର୍ ଆକାଉଣ୍ଟ ଯେ ବେଲେ ଯେତେବେଲେ ମୁଇଁ 18 ବର୍ଷ ନି ପୁରିଥି, ତ ସେତେବେଲେ ଖୁଲ୍ଲାଟା, ତ ଫୋନ୍ ପେ ଚଲେଇ ନି ହେବା। ତ ମୁଇଁ ଯାଉଛେଁ ଗୋଲାମୁଣ୍ଡା ଟିକେ, ଆଉ ମୁଇଁ ସାଇକେଲରେ ଯାଉଛେଁ ଆଜି। ଆଜି ବେଲେ ସବୁଦିନ ନା ବଲ ତ। ଆର୍ ଆମର୍ ବବା ଗୋଟେ ଯାଉଛେ ତା ଗାଡ଼େ, ସେମାନେ ଖୁବ୍ ଦୂର୍ ଗଲେ ନା। ଆଉ ବାଇକ୍ ମାଙ୍ଗଲି ତ ଆମର୍ ଭେନି କେନେ ଗୋଟେ ଯାଇଛତ୍, କାମ୍ କରି ଯାଇଛତ୍। ତ ମନେ ତ ବାଇକ୍ ନି ନା, ତ ସେଥିର୍ ଲାଗି ମାଗୁଥିନି, ତ ସେମାନେ କେନେ କାମ୍ କରି ଯାଇଛନ୍। ତ ସେଥିର୍ ଲାଗି ଆମେ ସାଇକେଲରେ ଯାଉଛୁଁ, ଆମର୍ ବବା ବି ଯାଉଛେ ଆଗେ। ତ ଖୁବ୍ ଦୂର୍ ପଲେଇ ଗଲା ବୋଲେ ତ ନି ଦିଶେ ନା ଦେଖାଲେ ବି। ଏ ସାଇଡ୍ ଟିକେ ରାସ୍ତା ଅଛେ ଦେଖ। ଆଉ ଆମର୍ ଇନୁ ହେବା 12 କି 13 କିଲୋମିଟର ହେବା ଆମର୍ ବ୍ୟାଙ୍କ ଗୋଲାମୁଣ୍ଡା, state bank. ତ ଚାଲ ଯିମା। ଆଉ ଦେଖ ଭାଇ, ଏଇଟା ସବୁ ଧାନ୍ ମାନେ ବୁନି ଦେଲେ ନା। ଦେଖ ଇଆଡ଼େ ମାନେ, ଏଇଟା ମାନେ, ଏଇଟା ମାନେ, ଆର୍ ଇଆଡ଼େ ବି ଏଇଟା ମାନେ କପା ପୁଟ କରାହେଇଛେ, ହେ ଲୋକନୁ ଧାନ୍ ବୁନା ହେଇଛେ। ସବୁଆଡ଼େ ଖାଲି ଗ୍ରୀନ୍ ଗ୍ରୀନ୍ ନେକେ। ତ ଚାଲ ଯିମା। ଖରା ବି ବେଶୀ ହଉଛେ ପୁରାପୁରି, ଆଜି 2-3 ଦିନ ହେଲା ଖରା କରୁଛେ ବୋଲ ତ। ଆମର ଟିକେ ବର୍ଷା ଟିକେ କମିଛେ, ନି ହେବା ଏବେ। 12, 12, 24, ଏବାର ଯିବାର 24 କିଲୋମିଟର ହେବା ବୋଲ ତ। ଆଉ ଏଇଟା ଦେଖ ଲେତେରର ମନ୍ଦିର, ଶିବ ମନ୍ଦିର। ଜୟ ଭୋଲେନାଥ। ଆଉ ଏଇଟା ବଜରଙ୍ଗବାଲି, ଜୟ ବଜରଙ୍ଗବାଲି। ଆଉ ଏଇଟା ଦେଖ ଲେତେର ବ୍ରିଜ୍, ନଦୀ ଅଛି ଇଆଡ଼େ ଦେଖ, ପାଣି ଚାଲଲା ନା ଏଇ ସାଇଡ୍ ଦେଖ। ତାପରେ ଏଇଟା ତଲେ ଆମର୍ ଗାଁ ଅଛି ବୋଲ ତ। ଇଆଡ଼େ ଇ ନଏଦ୍ ଆମର୍ ଗାଁକେ ଯାଇଛେ ନା ବୋଲ ତ, ଇ ନଏଦ୍ ଆମେ ଆସୁଛୁ ନା। ଆମ ଗାଁର ନଏଦ୍ ଦେଖିଥିବ, ମୋର୍ ଭ୍ଲଗ୍ ଗୁଟେ ଅଛି। ଆମର୍ ପହରି ବେଲେ ବାରିକ୍ ଯାଇଥିନି ନଦୀକେ, ସେଦିନ ନେଇ ଯିବା ନଦୀ ଗାଧି ଗୁଧା, ଆର୍ ମୁଇଁ ନେଇ ବି ଯାଏ ଭଲ୍ କରି ନଦୀ ଗାଧି। ତ ଗଲେ ବନାମା ନାଇଁ। ଆଉ ଏଇଟା ଆକ୍ସିଡେଣ୍ଟ ହେଇଥିଲା ଦେଖ, ତଲକେ ପୁରା ଯାଇଥିଲା, ଚାରଟା ଚକା ଉପରେ ହେଇଯାଇଥିଲା ଏଇ ସାଇଡ୍। ଏଇ ଟର୍ନିଂ ନେ ବୋଲ ତ, ଟର୍ନିଂ ଥିଲା ତ ଏନ୍ତା ଆସଲା, ମାନେ ପିଟି ହେଇକରି ସିଆଡ଼େ ଗାଡ଼ି ପୁରା ତଲକେ ପଲେଇ ଯାଇଥିଲା। ଆଉ ପୁରା ଚାରଟା ଚକା ଉପର ହେଇଯାଇଥିଲା ନା। ମାତ୍ର ଡ୍ରାଇଭର କିଛି ନି, ଭାଗ୍ୟ ଭଲ୍, ଡ୍ରାଇଭର କିଛି ନି, ତାକର ସେ ହେଲ୍ପର ମାନେ ବି କିଛି ନି। ପିକଅପ୍ ସବୁ ଭେଜା ଲଦି ଥିଲା, ଭେଜା ପୁରା ଫୁଲ୍ କରି ଲଦି କରି ନଉଥିଲା ଆମର ବଜାରକେ, ଲେତେର ବଜାରକେ। ଆଉ ସେଦିନ ବଜାର ବି ଥିଲା, ତ ଉଲ୍ଟି ଗଲା ପୁରାପୁରି ଗାଡ଼ି। ପୁରା ମସ୍ତ ବାଦଲିଆ ପାଗ୍ କରିଛେ, ମଜା ଲାଗୁଛେ ଯିବାକେ। ଖରା କଲେ ବାକି ଭଲ୍ ନି ଲାଗବାର୍ ନା, ନାଇଁ କେଁ? ଏ ଦେ ଆମର ବବା ଏଟା ଯାଉଛନ୍ ସାଇକଲ୍ ଥି। ଆଉ ମୁଇଁ ଇଟା ଏଡ଼େ ବଡ଼ ବେଗ୍ ଗୁଟେ ଧରି ଦେଇଛେଁ। ବେଲେ କେଁ ଯେ କି ବେଲେ କାଗଜ ପତ୍ର ମାନେ ଅଛେ, ଯେନ୍ଟା ବି ଗୁଟେ ଆଦେ ଛାନି ଛୁଣା ହେଇଗଲେ ନେଇ ହେ ନା, କାଲକେ ଆବ ବଲବା। ତ 12 କିଲୋମିଟର ଯିବ ଭାଇ, ସାଇକଲ୍ ନେ ମାଡ଼ି ମାଡ଼ି ଆବାର ଯିବାର 24। ସେ ସବୁ ଡକୁମେଣ୍ଟସ୍ ପୁରା ସବୁ ଧରିଛେଁ ରାଜେ। କାଣା ବି ସେ ପ୍ରୋବ୍ଲେମ୍ ହେଲା ବେଲେ କର୍ମି। ଏକ୍ଚୁଆଲି ବେଲେ ମୋର୍ ଆକାଉଣ୍ଟ ଖୁବ୍ ଗୁଟେ ପ୍ରୋବ୍ଲେମ୍ ଅଛେ, ତ ସେଥିର୍ ଲାଗି ସବୁ କାଗଜ ପତ୍ର ଧରିଛେଁ। ନାହେଲେ ତ କାଣା ପଚରେ କରି ବି ଯାଇଥିଲେ ହେଇଥିତା। ୟୁଟ୍ୟୁବରେ ଦେଖିଦେଲେ ବି ହଉଛେ, ସେ କାଣା ଲାଗୁଛେ ମାଇନର୍ ଆକାଉଣ୍ଟ ଏଇଟା କରବା କାଜେ ବୋଲିକରି ଦେଖି ଦେଇଥିଲେ ବି ହେଇଥିତା। ବାକି ଖୁବ୍ ଗୁଟେ ପ୍ରୋବ୍ଲେମ୍ ଅଛେ ମୋର୍ ଆକାଉଣ୍ଟରେ। ତ ସେଥିର୍ ଲାଗି ମୋର୍ କାଗଜ ପତ୍ର ସବୁ ନେଇଯାଉଛେ, ମୋର୍ ବେଗ୍ ବୁକା, ବେଗ୍ ଲୋକନା ସବୁ ନେଇଯାଉଛେ ନା। ଆରୁ ସାଇକଲ୍ ନେଲାକେ ମଜା ଲାଗୁଛେ ବାବୁ। ନାଇଁ ରେ ବାବୁ। ଓଏ, ଚାଲ ସାଇକଲ୍ ନେ। ଆର୍ ସାଇକଲ୍ ନେ ଭ୍ଲଗ୍ ବନାବାର ଲୋକ୍ ସାଇକଲ୍ ନେ ବୁଲବା କଥା ଆକ୍ଚୁଆଲି ବେଲେ। ଆର୍ ସବୁ କିଛି ଦେଖେଇ ହେସି। ବାଇକ୍ରେ କାଣା, ବାଇକ୍ ଲାଗି ସେ ଚଢ଼ଲା ବେଲେ ଦେଖିଦେଲ, ହାଲୋ ଗାଇସ୍, ଆମେ ଯାଉଛୁ ଏଇଟା। ଆରେ ବସିଦେବ, ସେ ଠାନ୍ ଖେଟିଲେ, ହଁ, ଆମେ ଏଇଟା ଖେଟି ଗଲୁ। ବାକି ସାଇକେଲରେ ଆଇବାର ମଜାଟା ଅଲଗା, ଦେଖୁଛ କି ନି? ରାସ୍ତା ବି ଚାର୍ ପଟେ ଯେ ପାଗ୍ ବି ମଜା କରିଛେ, ବାକି ଖରା ନି କରୁ, ପାରେ ପାରେ ଖରା କରୁଛେ ନା ବଲ ତ, ବଟ୍ ଯାଉଛେ, ମଜା ଲାଗୁଛେ। ଖରା କରୁଛେ, ଫେର୍ ବି ଉତରି କରି ଭ୍ଲଗ୍ ବନାବାକେ ପଡୁଛେ। ଦେଖ ଜଙ୍ଗଲ, ଇଆଡ଼େ ଜଙ୍ଗଲ, ଜଙ୍ଗଲ। ଆର୍ ରାସ୍ତା ମସ୍ତ ଦିଶୁଛେ ପୁରାପୁରି। ବନିଛେ ବଲ ତ, ଆର୍ ଇଆଡ଼ୁନ୍ ପୁରାପୁରି ତଲଖେଡ଼ିଆନ ଅଛେ ନା, ସିଧା ଛାଣି ନେବାଟା ନା। ଆର୍ ଇଆଡ଼େ ଅଛେ ଜଙ୍ଗଲ, ବାକି ଗଛ ଖୁଟ କମ୍ ଅଛେ, ଖାଲି ପର୍ବତ ଅଛେ, ପଖାନ ପର୍ବତ। ଗ୍ରୀନ୍ ଗ୍ରୀନ୍ ଇଆଡ଼େ ଅଛେ ରାସ୍ତା। ଖାତରା ସ୍ପିଡ୍ ଯାଉଛେ ସାଇକେଲ। ଇଆଡ଼େ ଦେଖ ପର୍ବତ, ପର୍ବତକେ କେତେ କେତେ ହେ ନଈ କେନ ଗୋଟେ ଲେଖା ହେଇଥିସି, 2024 ଲେଖା ହେଇଛେ କେଁ? 2023 ଲେଖା ହେଇଥିଲା, ଏଇ ବର୍ଷ ଲେଖଲା କେନ୍ତା ଯେ ହେ ଯେନ୍ ପଖାନ ରେ ହେଲେ ଯିକରି ଲେଖସତ୍, ହେ ଆଡ଼ୁ ଦିଶସି ବଲ ତ, ହେ ଆଗକେ ଖଣେ ଗଲେ ଦିଶବା। ଏଠି ନି ଦିଶି ଚାଲି। ଦେଖ, ଏଇଟା ଏନ୍ତା ଭିଉ ଅଛି ଜଙ୍ଗଲ, ଆଉ ସେ ଠାନ୍ ଲେଖଲାଟା ଦେଖ। ହଁ, ଦେଖ, ଜଡ଼ି ଗୁଡ଼ା ହେଇଛେ ରଥକେ। କାଁ ରଥକେ ଜଡ଼ି ଗୁଡ଼େଇ ଦେଇଛନ୍। ପ୍ରୋବ୍ଲେମ୍ ଥିବା, ଭିଜି ଭୁଜା ଯିବା ବୋଲିକରି। ଗୋଲାମୁଣ୍ଡାର ଦେଖ, ଏଇଟା ପାଖ୍କେ ଗଲେ ସଙ୍ଗ ବାଜୁଛେ ବଲ ତ, ହେଲେ ସୁଟିଂ କରିଛେ ହେଥିର୍ ଲାଗି। ଆଉ ଏଇଆଡ଼େ ଅଛି ଏଇଟା ମାଉସୀ ମନ୍ଦିର। ଆଉ ରଥ ମାନେ ଏଇଟା ତିନିଟା ଠିଆ ଉଠିଛେ। ଦେଖ, ଝଣ୍ଡା ଦିଶୁଛେ ବଲ ତ। ଆଉ ଏଇଟା ହେଲା ମାଉସୀ ମନ୍ଦିର, ଆଜି ଭୋଗ ଲଗଉଥିବେ। ନାଇଁ କେଁ? ଆଉ ସେ ଦିନ ଦେଖି ଆସିଥିନୁ ଆମେ ନାକି, ହେନର୍ ଭ୍ଲଗ୍ ଅଲରେଡ଼ି ଅପଲୋଡ଼ ହେଇଛେ, ତ ଯେନ୍ ମାନେ ବି ଦେଖବାର୍ ଦେଖିନିଅ। ଗାଡ଼ି। 1.5 କିଲୋମିଟର ତକ୍ ଘିଚି ଆନଲେ ରଥ। ମାଉସୀ ମନ୍ଦିର ଏତ୍କି ଦୂରେ ଅଛେ ବଲ ତ, ଇ ଗୋଲାମୁଣ୍ଡା ରଥ। ଆଉ ଏଇଟା ଆମେ ଗୋଲାମୁଣ୍ଡା ଖେଟି ଗଲୁ ନା, ଗାଁକେ ବଲ ତ। ଚାଲ ଯିମା, ଆଉ ଟିକେ ଦୂର ଅଛେ ଆମର ବ୍ୟାଙ୍କ, ଷ୍ଟେଟ୍ ବ୍ୟାଙ୍କ। ଥଣ୍ଡା ଅଛି, ପିବୁ କାଁ? ପାଏନ୍ ପୁନା ପିଇଦେନୁ, ଆଉ ଅଛେ ଇନୁ କେତେ କିଲୋମିଟର ଗା? ଖେଟି ଗଲୁ ନା ଅଲରେଡ଼ି, କେତେ 100-200 ମିଟର ଥିବା। ଭାରତୀୟ ଷ୍ଟେଟ୍ ବ୍ୟାଙ୍କ ଆଡ଼େ ଅଛି। ଖରା ଦେଖୁଛୁ କେନ୍ତା କରୁଛି। ଚାଲ, ଭିତରେ ଏସି ଲାଗିଛେ, ଥଣ୍ଡା ଲାଗବା। ଥଣ୍ଡା ଲାଗବା ତ। ଚାଲ। State Bank of India. ଖତରା ଥଣ୍ଡା ଲାଗୁଛେ ବୁଆ, ଥଣ୍ଡା ଖତରା ଲାଗୁଛେ ଏସିରେ ନାଇଁ। ଫାଇନାଲି ବ୍ୟାଙ୍କ ଏଟା। ଫାଇନାଲି ଏବେ ଯାଉଛୁଁ ଏଟା, ଦୁଇ ଲୋକ ଆସିଛୁଁ ହେତେ ଦୂରନ୍ ସାଇକେଲରୁ, ବାକି କାର୍ କାମ ବି ହେଇ ନି ପାରଲା। ନାଇଁ ବେ। ତ ଯାଉଛୁଁ। ତ ଦେଖ, କଲେଜ ସ୍କୁଲ ସବ୍ ଛୁଟି ହେଇଗଲାନା। ତ ଏଇନେ ଖାଲି ମିଲ୍ସ ବନସି କେନୁ, ଟିଫିନ୍ ନାଇଁ ବନେ। ଟିଫିନ୍ ମିଲ୍ସ ଥିଲେ ଖାଇ ଦେଇତୁଁ, ବାକି ଆର୍ ଦେଖୁଛୁ କେନ୍ ଲଗେ ଢାବା ଢୁବି ଅଛି ହେଲେ। +3 କେନୁ ଗୋଲାମୁଣ୍ଡା ଇନେ କରବାର୍ ଥିଲା, ମୁଇଁ ଇନେ କେ। ଇନେ କରବାର୍ କଥା କଲେଜ। ବାକି ଏତେ ଦୂର ସବୁଦିନ ବାଟା, ହେନ ବି ହେତ୍କି ଦୂର ଏକା ପଡ଼ବା ନା ବଲ ତ। ଖରା ମାସେ ଟିକେ କମ୍ ପଡ଼ବା, ବାକି ଅଷାଢ଼ ମାସେ ହେତ୍କି ଏକା ପଡ଼ବା ନା, 10-12 ପଡ଼ବା ନା, ନାଇଁ କେଁ? ଆଉ ଇଆଡ଼େ ବି 10-12 ଏକା ପଡ଼ିଥିତା। ତ ଆଡମିସନ୍ ତ ହେଇଗଲା ନା, ଆର୍ କାଣା କର୍ମା? ଗୋଲାମୁଣ୍ଡା ମନ୍ଦିର, ଏଟା ଶିବ ମନ୍ଦିର ବଲେ ତ। ଜୟ ଭୋଲେନାଥ। ଦେଖ, ଏଟା ମହାଲିଙ୍ଗ ଅଛେ ଇନୁ ନ ବେଲେ ଆମ ଗାଁନୁ ମହାଲିଙ୍ଗ 10, ଇ 10 ବୋଲଛେ, 2 ଅଛେ। ତ ଇନ ବେଲେ ଆମ ଗାଁ 7 ହେବା ବଲେ ଇନ। ହଏ। ତ ଇ ହୋଟେଲରେ ଖାଇଦେନୁ। ବାବୁ ଖାଇଲା ବ୍ରେଡ଼ ଚପ୍, ମୁଇଁ ବି ବ୍ରେଡ଼ ଚପ୍, ଆରୁ ଇଟା କାଣା ବୋଲସନ୍ ନୁ, ଜିଲାପି। ଆଉ ଇନୁ ଆମ ଗାଁ ଅଛେ 7। ହେନା ବତେଇଛେ ବଲ ତ, ଆମକେ ତ 7 ବାଗେ ନି ଲାଗେ, ବେଲେ କାଁ ଯେ କି ସବୁଦିନ ଆସି ଆସି ନାଇଁ ରେ ବାବୁ। 7 କିଲୋମିଟର ଲାଗ୍ସି କହ? ନାଇଁ ଲାଗେ। ସବୁଦିନ ଆସି ଆସି ହେନ୍ତା ନି ଲାଗେ, ବାକି 7 କିଲୋମିଟର ଇ ଲୋକର୍ ନୁ ଅଛି। ଆରୁ ସିଆଡ଼େ ବି ସାତ୍ ଲେଖା ହେଇଛେ ଗୋଲାମୁଣ୍ଡା। ଦେଖ, ଚିହ୍ନି ନି ହଉଥିବା ବୋଲେ ତ। ଏ ଦେଖ, ସାତ୍ ଲେଖା ହେଇଛେ। 14 କିଲୋମିଟର ଅଛି ଗୋଲାମୁଣ୍ଡା। ଆମେ ବୋଲୁଥିଲୁ ଯେ 12 କି 13 ଥିବା ବୋଲୁଥିଲୁ, ବାକି 14 ଅଛି। ତ ମସ୍ତ ଲାଗଲା ଖେନୁ। ଇନେ ଭଲ୍ ବନଉଥିବା, ଭଲ୍ ଲାଗୁଥିଲା ନା କେ? ଚଟନି ବି ଭଲ୍ ଲାଗୁଥିଲା। ଦେଖ, ବନ୍ଧ ଗୁଟେ ଅଛି। ଇ ବନ୍ଧେ ମୁଇଁ ଗାଧିଛେଁ ପାରେ। ଇଆଡ଼େ ଆସିଥିନୁ, ପାରେ ଗାଧିଛେଁ ବଲ ତ। ଦେଖ, ଟ୍ରାକ୍ଟର କେତେ ଦୂର ସମେଇ ଦେଇଛନ୍। ହେଇଗଲା 2 ଆରୁ ଆମେ ଆସିଛୁ ଏଟା ନଲକୁଆଁକେ। ପାଣି ପୁଣା ପିଇ ଦେଲୁ ନା ବଲ ତ। ପାଣି ପୁଣା ପିଇ ଦେଲୁ ଆର୍ ମୁହଁ କାନ୍ ଟିକେ ଧୋଇଲା, ଖରା ବି ଏନ୍ତା କରୁଛେ। ଆଉ ଇନୁ ଆମର ଟା 3 କିଲୋମିଟର ଆର୍ ବଞ୍ଚଲା। 3 ହେବା ନା ବଲ ତ, 3 ଏକା ହେବା, 3 2.5 ଭିତରେ ହେବା ଆମର ଗାଁଟା। ଏଟା ହଉଛେ ଲେତେର୍। ତ ଇଆଡ଼େ ଆସ୍ଲୁ, ଇଆଡ଼େ ନୁ ଆସ୍ଲୁ। ଆଉ ଏଇଟା ରାସ୍ତା ଅଛି, ଏଇଟା ହେଲା ବାଘମୁଡ଼ା, ଜାମପଡ଼ା ଯାଏସି। ଆଉ ଇ ସାଇଡ୍ ଆମେ ଯିମୁ ସିଧା। ତ ଚାଲ ଯିମା। ଖରା ତ ବେଶୀ ଖରା, ବେଶୀ ଖରା ପୁରାପୁରି।